ଗୋ, ମକେ ଗୁଟେ ଫଟୋ ଘିଚ ତ। ଫଟୋ ନି ଘିଚବାର, କିଛି ନି। ଚିହ୍ନା ଗୁଟେ ଗୋ। माँ बोली मुझे, बेटा क्या ही करेगा, यूं मोहल्ले में घूम के तू क्या ही पढ़ेगा। अरे एग्जाम नहीं देगा तो तू जीरो बनेगा। अरे मुझसे पूछो, मैं तो सीधा हीरो बनेगा। ହାଏ, ହ୍ୟାଲୋ, କେନ୍ତା ଅଛ ସଭେ? ଭଲ୍ ଥିବ ଆଉ ମୁଇଁ ବି ଭଲ୍ ଅଛେଁ। ତ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ କେସି ବ୍ଲଗ୍ ନେ। ତ ଆଏଜ୍ ଆମେ ଯାଉଛୁଁ ବାହାଡ଼ା ଯାତ୍ରା। ମୁଇଁ ନିହା ବାହାରେ, ଏଖେନ୍ ଯାଉଛେଁ ବାହାରେ। ଛେଲ୍ ଚରଉଥିଲି। ତ ଭିଡିଓ ଥି ବନି ରହ, ଭିଡିଓ ଲାଷ୍ଟ ତକ୍ ଦେଖ, ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଉ ଭିଡିଓ କେ ସବସ୍କ୍ରାଇବ୍ କରିଦେବ। ତ କାକି ଘର୍ ପଲେଇ ଆଇଛେଁ, ବାହାରୁଛନ୍ କାକି। ଦେଖ କାକି କେନ୍ତା ଦିଶୁଛେ। ଫଟୋ ନି ଘିଚବାର, କିଛି ନି ହେ। ଚିହ୍ନା ଗୁଟେ ଗୋ କାକି। ଇଟା ଆମର୍ ଗାଁର୍ ପିଲାମାନେ। ଇଟା ଗୁଟେ ନା ହୋ। କାଁ ନା ହୋ? ନା, କିଛି ନି କହ କେଁ ହୋ? ମୁଁ ତ ପରଖଲେଟ ହେ। ପରଖଲେଟ ହେ। ହଁ, ନେ ହୋ। ସଭେ ଜାନିଛନ୍, ଫେମସ୍ ହେଇଯାଇଛନ୍ ଗାଁନୁ ହୋ। ହଁ। ଢେର୍ ଭିଡ଼ ଅଛେ ହୋ। ଅଘାଣୁ ଆଇଥିଲ କି ନି ଆସି? ନାଇଁ। ହେନ୍ତା ନାଇଁ ଦେଖିବୁ, ହେଲେ ମୋର୍ ସାଙ୍ଗେ ଫସି ଯିବୁ। ଆର୍ କ୍ୟାମେରା ଥି ଭଲ୍ ନି ଲାଗେ, ଏନ୍ତା ଥି ଭଲ୍ ଲାଗେ। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। Once more, once more! क्या खूब लगती हो, बड़ी सुंदर दिखती हो। ହେଁ? ନେ ଗୋ କାକି, କେନ୍ ଯିମା? ତମକେ ନି ଦେଖ, ତମେ ତ ନିଜେ ଦେଖୁଛ ଏଇଠି। ମୋର୍ ଗାଡ଼ି ଦିଅ। ଏଖେନ୍ ବସିକେ ଲାଜ ଲାଗ୍ବା କାକି ଗାଡ଼ି। କେଡ଼େ ବଡ଼ ବଡ଼ ଗାଡ଼ି ଅଛେ। ହଁ ତ। ହେ, ଛୁଆକେ ଦେଖଲ କି ନି ଦେଖଲ? ଛୁଆକେ ଦେଖଲ କି ନି ଦେଖଲ? ଛୁଆ ଗୁଟେ କି? ହଁ। ପୁରା ତାର୍ ବାଲ୍ ଗୁଡ଼ି ତାର୍ ସବୁ ଖଏରା। ହଇ ଗୋ, ପୁରା ଖଏରା। ନି ଦିଶବାର ବେଲେ କେନ? କାହିଁ ଗଲେ ବୋଲୁଛନ୍? ପାନ୍ ନି ଖାଉଁ ଗୋ, ମାତି ଯିମା। ଦେଖ ତମେ ଥରେ ମାର୍ ଦେଖ। ନେ ଗୋ କାକି, ଅଲଗା କାକି। ଦେଖ ଗୋ ଗୁଟେ। ତୋର୍ ବାଟ୍ ଦୁଆରେ ନାଚୁଛେ ତୋର୍ ସୁନ୍ଦରା ବାଉରା। ଆ ସୁନା ଘରୁ ବାହାରିଆ। ଅଣ୍ଡା ଖାଇମା ପରେ। ଆଉ ଦୁଇଟା? ଏଇଟା ବି କାଟିଦେବି ତ। କାଲି ଖାଇଲେ ବି ବନବା, ଯେନ୍ତି ଖାଇଲେ ବି ବନବା। ଅଲଗା ଆଜି କେନ୍ କେନ୍ ଯାଉନା ହେଲେ। ଚଲ କେନ। କାକି ଗୋ। ବନବା କି କାକି? ଇନେ ଖାଇଲେ ବି ବନବା। ବେଲ୍ ବୁଡ଼ଲାନ ଗୋ କାକି। ତ ଆଜିର୍ ଭିଡିଓ ଏତ୍କି ଥି ବନ୍ଦ କରୁଛେଁ। ଆଉ ଦିନେ ଅଲଗା ଭିଡିଓକେ ନେଇକିରି ଫେର୍ ଦେଖା ହେମା। ତ ଆଜିର୍ ଲାଗି ସବକେ ଧନ୍ୟବାଦ।